ସକାଲ ବେଲା ଟାଇମ୍ ହଉଥିଲା, ମୋର୍ ହଜବେଣ୍ଡ ଆନିଥିଲେ ପିଓର ପୁଆଲ ଛତି, ପାଏ ଆନିଥିଲେ। ଆମର୍ ଆଡ଼େ ପାଏକେ 80 ଟଙ୍କା, ଆପଣଙ୍କର ଆଡ଼େ କେତେ କେତେ ହଉଛେ ପାଏକେ ଯେ କମେଣ୍ଟରେ କହବ। ତ ଦେଖୁନ୍, ଭଲ୍ କରି ମୁଇଁ ବାଛିଦେଲି, ତାର୍ ପରେ ପାନିନ ଧୁଇ ଦଉଛେଁ ଆଉ ଦେଇଦେଲି ହଲ୍ଦି ଟିକେ, ଆଉ ଏଟାକେ ଘାଏ ରୋହି ଦେମା। ତାର୍ ପରେ ଜଉ କୁକୁଡ଼ୁ ଆଲୁ କାଟମା, ଆଜି କୁକୁଡ଼ୁ ଭଜା କରବାର୍ ଅଛେ। ଆଉ ଏଟା ଦେଶୀ କୁକୁଡ଼ୁ ନାଇଁ ସେ, ସେ ବିଦେଶୀ ବାଲା ବଡ଼ ବଡ଼ଟା। ତାର୍ ସାଙ୍ଗେ ଆଲୁ ଟିକେ ମିକ୍ସ କଲେ ଭଲ୍ ଲାଗ୍ସି, କାଟି କୁଟାକେ ନେଇ ଆନଲି। ଆଉ ଗୁଟେ ଦେଖ ଚଉଲ୍ ଲଗେଇଛେଁ, ଗୁଟେ ଦାଏଲ୍ ବସେଇଛେଁ, ଆର୍ ଗୁଟେ ନ ଭଜା ବସାମା। ମସଲା ଟିକେ ଦେଇକରି ଟିକେ ସିଝବା, ତାର୍ ପରେ ତାୱାନ ଦେମା। ତାୱାନ ଦେଲେ ଯାଇକି ସୁଖା ହେସି, ବହୁତ ଭଲ୍ ହେସି। ତ ସିଆଡ଼େ ଭଜା ହଉଥାଉ, ଆମେ ଇଆଡ଼େ ଛତିକେ ଟିକେ ଭଲ୍ କରି ଚିପି ଦଉଁ। ଆଉ ଦୁଇ ତିନି ଥର ଧୁଇଲା ପରେ ବି ଲାଲ୍ ଦିଶୁଥିଲା ପାନିଟା, କାଏଁ ଯେ କି ଦେଶୀଟା ନା, ହେଥିର୍ ଲାଗି ଯେତେ ଧୁଇବ ଲାଲ୍ ଦିଶୁଥିସି ପାଏନ୍ଟା। ତାର୍ ପରେ କରେଇଟେ ବସେଇଦେଲି, କରେଇନ ସୁରଷୋ ଦେଇଦେଲି, ମିର୍ଚା ଦୁଇ ଚାରିଟା ପକେଇଦେଲି, ତାର୍ ପରେ ଛତିକେ ଦେଇଦେଲି, ନୁନ୍ ଟିକେ ଦେଇ ଦଉଛେଁ, ଏଟା ମୁଇଁ ପହେଲା ସନ୍ତଲିମି। ତାର୍ ପରେ ଯାଇ ମୁଇଁ ମସଲାକେ କଷି। ଆଉ ଇଆଡ଼େ ଆଲୁ ଆଉ କୁକୁଡ଼ାଟା ନାଇଁ ସିଝିଥାଇ ବେଲେ ଜଷ୍ଟ ଟିକେ ବାଗି ପାନି ଦେଇଦେଲି ଆଉ ଢାପିଦେଲି। ତାର୍ ପରେ ଇଆଡ଼େ ଦେଖ, ଛତିନ କେତେ ସାରା ପାନି ବାହାରିଛେ ଯେ, ଯେତେ ଚିପିବ ଆଉ ଛତିନ ନୁନ୍ ଟିକେ ଦେଇଦେଲ ବେଲେ ବହୁତ ସାରା ପାନି ବାହାରି ଯାଏସି। ତାର୍ ପରେ ଶୁଖଲା ପରେ ଇଟା ମୁଇଁ ଗିନା ଗୁଟେନ ଅଲଗେଇ ଦେଲି। ତାର୍ ପରେ ମୁଇଁ ମସଲା କଷମି, ଆଉ ହେଟାକେ ଆପଣମାନଙ୍କୁ ନାଇଁ ଦେଖେଇନ। ଇଆଡ଼େ ଦେଖ, ଆଲୁ ଆଉ କୁକୁଡ଼ୋ ବି ସିଝିଥିଲା। ତାୱା ଗୁଟେନ ଇଟାକେ ହାନି ମୁଇଁ ଫେଲେଇ ଦେମି ଆଉ ମସ୍ତ ଶୁଖା ହେଇକରି ଭାଜିବାର୍କେ ଦେମି। ବହୁତ ଭଲ୍ ଲାଗ୍ସି କୁକୁଡ଼ୋ ଆଲୁ କରି ଭାଜବ ବେଲେ। ଭଜା ହେଇଗଲା ରେଡି, ତୁନ୍ ହେଇଗଲା ରେଡି। ଭଲ୍ ଲାଗଲା ଭିଡିଓ, ଲାଇକ୍ ଟେ କରବ।